ନମସ୍କାର, ମୁଇଁ ରୋହିତ, ସ୍ୱାଗତ କରୁଛେଁ ଆପଣମାନକେ ଆର୍ ଗୁଟେ ନୂଆ ଭିଡିଓରେ। ଆଉ ଆଜିର ଭିଡିଓରେ ନା ମୁଇଁ ମନୋହରପୁର ଫିଲ୍ଡକେ ଆସିଛେଁ, ଯେନ୍ଟା ଆମର ବଲାଙ୍ଗୀର ଅଛେ। ଆଉ ହେନେ ନା ଗାଡ଼ି ନିଲାମ ହଉଛେ, ଯେନ୍ ପୁଲିସ ମାନେ ଯେନ୍ ଗାଡ଼ି ମାନେ ସିଜ୍ ନି କରିଥିସନ୍ କେଁ, ଖରାପ ଗାଡ଼ି ମାନେ କି ଚୋରି ହେଲା ଗାଡ଼ି ମାନେ, ହେନ୍ତା ଟାଇପର ଗାଡ଼ି ମାନେ ସବୁ ଇନେ ତାର ମାନେ ନିଲାମ ହଉଛେ। ତ ଫିଲ୍ଡ ଭିତରକେ ଯିମା, ତ ଫିଲ୍ଡ ବାଟେ ଅଛେ। ଆଉ କେତେ କାଣା ପ୍ରାଇସ୍ ଅଛେ, କାଣା ସେ ଜିନିଷ ମାନେ ବୁଝମା, ଆଉ କେନ୍ତା ହିସାବରେ ନିଲାମ ହଉଛେ ସେ ଜିନିଷ ମାନେ ଜାନମା। ତ ଭିଡିଓରେ ଜୁଡ଼ି ରହିଥୁନ୍ ଆଉ ଦେଖୁଥୁନ୍ ମୋର୍ ସାଙ୍ଗେ ରୋହିତ ବରାଳ ଭ୍ଲଗ୍ସ। ତ ଦେଖୁଥିବେ, ଇଆଡୁ ଇଟା ଆମର ମନୋହରପୁର ଫିଲ୍ଡକେ ଏଣ୍ଟ୍ରି କର୍ମା। ଭିତରେ ତ ଲୋକ୍ ବାକ୍ ବହୁତ ଆଇଛନ୍, ଭିଡ଼ ବି ବହୁତ ଅଛେ। ଇଆଡ଼େ ପୁଲିସ ଫୋର୍ସ ବି ଜୁଗିଛନ୍। ଆଉ କେନ୍ତା କାଣା ଅଛେ ନା, ଗାଡ଼ି ମାନେ କେତେ ଭେରାଇଟିର ଅଛେ, ସେ ଯେନ୍ତା କି କହେଲି ଆମର ପୁଲିସ ମାନେ ଯେନ୍ ସିଜ୍ କରିଥିସନ୍ ହେ ଗାଡ଼ି ମାନେ, ଆଉ ଯେତେ ଚୁରା ଲୁକା ଗାଡ଼ି ଥିସି କି ଯେନ୍ତା ବି ଥିସି, ଆକ୍ସିଡେଣ୍ଟ ହେଇଥିସି, ଖରାପ ଗାଡ଼ି ମାନେ ଯେତେ ବି ତାର ମାନେ, ସେନ୍ତା ଗାଡ଼ି ମାନେ ସବୁ ତାର ମାନେ ଇନେ ନିଲାମ ହଉଛେ। ତ ଦେଖମା ଯାଉଁ ଆଗକେ, ଭିଡିଓରେ ଜୁଡ଼ି ରହିଥୁନ୍ ଖାଲି। ଦେଖିପାରୁଥିବେ ଭିଡିଓରେ କେନ୍ତା ଭଙ୍ଗା ଟୁଟା ଗାଡ଼ି ମାନେ, ବହୁତ ପୁରୁଣା ଗାଡ଼ି ମାନେ ଇଟା ଅଛେ। ଆଉ ଇଆଡ଼େ ତ ଇଟା ଗୁଟେ ଟ୍ରଲିଟେ ବି ଅଛେ ଟ୍ରାକ୍ଟରର। ହାଡ଼େ କାଇଁ ଯାଉଛୁ ରେ? ପଛାଡୁ ଦେଖାବୁ କେଁ? ଇଟା ଦେଖୁଥିବେ ଆର୍ ଗୁଟେ, ଇଟା ନେବୁ କେଁ? ଇଟା ଗୁଟେ ନେ, ହଲ୍ ହେଲା ଜିତୁ। ଆମର ସେ ଗାଁ ଜମିରେ ତ। ବହୁତ ପୁରା ଆକ୍ସିଡେଣ୍ଟ ହେଲା ଗାଡ଼ି ମାନେ ଇଟା ଦେଖୁଥିବେ। ପୁଲିସ ଯେନ୍ଟା ସିଜ୍ କରିଥିସି, ହେନ୍ତା ଗାଡ଼ି ମାନେ। SL 57 serial number. ଇଟା ସିରିଏଲ ନମ୍ବର ବୋଧେ, 57 ନମ୍ବର। କେତେବେଲେ ଷ୍ଟାର୍ଟ ହେବା ଯେ ନିଲାମୀ? ଟିକେ ଅଟକେମା ଏନ। ହେଲା ବେଲେ ଦେଖାମି ସେଟା ଆପଣମାନକେ ଭିଡିଓରେ। ଏଛନ୍ ତ ଗାଡ଼ି ମାନେ ଦେଖୁଥିବେ, କେନ୍ତା ଭେରାଇଟି ଭେରାଇଟି ଭଙ୍ଗା ଟୁଟା ଗାଡ଼ି, ବହୁତ ଭେରାଇଟିର। ଆରୁ ଜଣେ ସୋମବାର ଦିନ ଆସିକରି ତାପରେ ଦେଖିବା। ନାଇଁ, ମାଗଲେ ଦେଖମା ଯେ। ମୁଇଁ ଅଛେଁ ଯେ, ଇନ ଆସଲେ ନି ଆଗେ। ନାଇଁ, ନାଇଁ, ପଳାଇବା ଅଛି। ପଇସା ଆଣିଛୁ ନେବୁ? କେନ୍ଟା ନେବୁ? ସ୍କୁଟର କେଁ? ବସ୍ ଟିକେ ବସ୍, ଚଲା। କାଁ ଦେଖୁଛୁ? କେତେ, 10 ଟଙ୍କାର ତ ଦେମି ଇଟା। ଯା ଗୁଟେ ତ ନେମା ଆରୁ କେଁ। ଇଟା ନଟ୍ ନୁଟା ନେବୁ କାଁ ଇଥିରୁ? ହେଁ? ଇ ଗାଡ଼ିରେ ଆର୍ କାଣା ଅଛେ? କିଏ ନେବା ଇଟା ବୋଲୁଛେଁ ମୁଇଁ। ନଟ୍ ନୁଟା ନେ। ଷ୍ଟାର୍ଟ କେତେବେଲେ ବାବୁ? କି ନାଇଁ ହୁଏ ନ? ବିଳମ୍ବ ହଉଛି। କେନ୍ଟା ଗୋଟେ ହେଇଯାତା। ଚାର ଭାଗ। ଗୀତ୍ ଗୁତା ଭରମା ନ କାଁ ଇଥିରେ ବୋଲୁଛେଁ। କିଛି ତ ହେବାର୍ ନି, କାଁ ଦେଖାବୁ? ଇ ବା। ଗାଡ଼ି ମୋଟ, ଇଟା ପୁରା ଫ୍ୟାସନ୍ ଗାଡ଼ି। ବସ୍ ତ, ଫଟୋଟେ ହ। ଇଟା ଫ୍ୟାସନ୍ ପୁରା ଗାଡ଼ି। ଫଟୋଟେ ଘିଚମା। ଡର ଲାଗୁଛେ, ବସବାର୍ ଲାଗି ବି ଡର ଲାଗୁଛେ ଇଟା। ଅଫ ରୋଡିଂ ଯିମା ପୁରା ଇଥିରେ। ରହ, ରହ, କ୍ୟାମେରା ଷ୍ଟାର୍ଟ ହଉ। ଭାଇ, ଠିକ୍ ଅଛି, କଣ ଗାଡ଼ି କାଇଁ? ଏଟା କୁଡ଼ିଏ ତାର ନି। ବହୁତ ଖତରା ଅଛି ପୁରା। ହାୱା, ହାୱା ଅଛି ଭାଇ, ହାୱା ଅଛି। ମା, ହାୱା ଅଛି। ଷ୍ଟାର୍ଟ କରସି। ଷ୍ଟାର୍ଟ କରସି। ଇଟା ଆର୍ ଗାଡ଼ି ହେଇକିରି ଅଛେ କାଁ ରେ? ଯିଏ ନେଲା ସେ ବି ପସ୍ତାବା କେଁ ବୋଲୁଛେ ମୁଇଁ। ଶୁଣ ତ ଭାଇ। କେତେବେଲେ ଷ୍ଟାର୍ଟ ହେବା ନିଲାମ ଫିଲାମ? ଦେଖ ତ। ଟଙ୍କା 300 ନିକେ ପୁଷାବା। ଏଇଟା କେତେବେଲେ ଷ୍ଟାର୍ଟ କରବେ? ଆଜ୍ ନାଇଁ, ଆଜ୍ ପଲେ ଆଜ୍ ପରେ। ଆଜି ନି ହୁଏ ଫେନ୍? ହଁ, କାଲକେ। ସୋମବାର ବୋଇଲେ ଫେନ୍ ମାନେ ଦିନ ଖାଲି ଘୁଚଉଛନ୍ ବୋଲ। ନାଇଁ, କାଲକେ। କାଲକେ ହେବା? ହଁ, କାଲକେ ହେବା। ହେଲେ କାଲି ଫେନ୍ ଆମା ଏଇଟା। ଯାଉଁ କିନ୍ଦ୍ରେ ଦଉଁ, ଗାଡ଼ି ଟିକେ ଦେଖେଇ ଦଉଁ। ଭେରାଇଟି ଭେରାଇଟି ସାମାନ ଅଛି। ନା, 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 ନା। ନେମା ବୋଇଲେ ନଉ, କାଁ କର୍ମା ଆରୁ? ଇଟା କାଁ କର୍ମା ଜାନିଛୁ, ଇଟା ନେଇଯିମା, ହଁ। ସଜେଇ ସୁଜା ଟିକେ ଦେମା। ଆଉ ତତେ କେନ୍ ସ୍କୁଲ ଗୁଟେ ଲଗେଇଦେମା, ଛୁଆମାନକେ ନେଇଯିବୁ, ଆନିଯିବୁ। ବୋଇଲେ ଟିକେ ଏଥିରୁ କିଛି ଲାଭଟା ବି ଆମେ ପାଏମା ଧର। ତ କାଁ କହୁଛ କହ, ଯେନ୍ ମାନେ ଭିଡିଓ ଦେଖୁଛ, ଇ ଗାଡ଼ି ନେମା କାଁ ଘରକେ, ମତେ କମେଣ୍ଟ କରିକି ତଲେ ଜନ। କଲେଜ ଯିମି ଏଥିରେ ସାଙ୍ଗମାନକେ ଧରିକିନା। କଲେଜକେ ଯିମି ସାଙ୍ଗମାନକେ ଧରିକିନା ସିଧା। ତ ଟ୍ରାକ୍ଟର ଫାକ୍ଟର ନି ନ। ଏଇ ଗାଡ଼ି ଟିକେ ଦେଖୁନ୍। ଗିୟର ପକେଇଦେମି। ଆଗାଡ଼ୁ ଗିୟର ପକା ଟିକେ। ଖୁଲବା ନି? ନାଇଁ ଖୁଲି। ମିଡିଆରେ ଯିବା କେ? ନାଇଁ, ଆମର ନିଜର ଚ୍ୟାନେଲ ଅଛି। ୟୁଟ୍ୟୁବ। ତ କହିଦେଇଛି। ହଁ, କହି। ତ ଭାଇମାନେ ନା, ଆଜି ହଉଛେ ସୋମବାର, ଆଉ ମୁଇଁ ଆଗରୁ ବି ଆସିଥିଲି, ତ ସେମାନେ କହୁଥିଲେ ସୋମବାର ଦିନ ଏକା ନିଲାମ ଷ୍ଟାର୍ଟ ହେଇଯିବା ବୋଲୁଥିଲେ। ବାକି ଏଛେନ୍ ଫେନ୍ ଇନର୍ ଲୋକମାନକେ ପଚରାଲା କେ କହୁଛନ୍ RTO ବାଲା ପଲେଇ ଗଲାନ, ଆଉ ଫେନ୍ କାଲିକା ଷ୍ଟାର୍ଟ କର୍ମା ବୋଲୁଛନ୍। ଆଉ ଭିଡିଓରେ ତ ଦେଖି ପାରିଥିବେ କେନ୍ତା ଭଙ୍ଗା ଟୁଟା ଗାଡ଼ି ମାନେ ଥିଲା। ତ ଇନେ ରହିକିରି କିଛି ଏଛେନ୍ ଲାଭ ନାଇନ। ଆମେ ଗୁଟେ କାମ କର୍ମା, ଏଛେନ୍କା ପଲଉନ ଇନୁ। ତ ଆଜିର ଭିଡିଓରେ ଏତ୍କି ଥିଲା, ଭିଡିଓ ଦେଖିଥିବେ, ଯଦି ଭିଡିଓ ଭଲ୍ ଲାଗଲା ନା, ଭିଡିଓ ତଲେ କମେଣ୍ଟ କରୁନ୍, କହୁନ୍ କେନ୍ତା ଲାଗଲା ଆପଣକେ ଭିଡିଓ। ଆଉ ଭଲ୍ ଲାଗିଛେ ବେଲେ ଭିଡିଓକେ ଲାଇକ୍ ବି କରିଦଉନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥଉନ୍, ଯେ ଏନ୍ତା ଆଉ ବି ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ର ଭିଡିଓ ମାନେ ଚ୍ୟାନେଲ୍ରେ ଆସୁଥିବା, ଆପଣ ଦେଖୁଥିବେ ଆଉ ଏନ୍ଜୟ କରୁଥିବେ। ତ ରହୁଛେଁ, ଜୁହାର।